ସମଲେଇ ମନ୍ଦିରନୁ ଆମର୍ ମା ଲକ୍ଷ୍ମୀଙ୍କର ମନ୍ଦିରକେ କେନ୍ତା କରି ଭାର୍ ଗଲା, ତଲେପଡ଼ାନୁ କଲେଜ ରୋଡ ତକ୍ କେନ୍ତା କରିକିରି ଉଷଦ ଆନନ୍ଦ ମନେ ଭକ୍ତମାନେ ମାଙ୍କର ପାସ୍କେ ଗଲେ, ସେ ଭିଡିଓଟା ଇ ଛୋଟ୍ ଭିଡିଓରେ ଦେଖମା। ଭକ୍ତି ଭରା ଭିଡିଓଟେ ଆଜି ଆପଣମାନଙ୍କର ଲାଗି ନେଇକିରି ଆସିଛେଁ, ଯେନ୍ଟା କି ଆପଣମାନଙ୍କୁ ଦେଖିଲେ ବହୁତ ହି ଖୁସି ଲାଗ୍ବା। ଯା ଦେବୀ ସର୍ବଭୂତେଷୁ ଲକ୍ଷ୍ମୀ ରୂପେଣ ସଂସ୍ଥିତା, ନମୋ ତସ୍ମୈ ନମୋ ତସ୍ମୈ ନମୋ ତସ୍ମୈ ନମୋ ନମଃ। ଜୟ ମା ଲକ୍ଷ୍ମୀ। ଜୁହାର, ମୁଇଁ ଲିପି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଗୁଟେ ନୂଆ ଭିଡିଓକେ, ନୂଆ ବ୍ଲଗ୍କେ, ଯେନ୍ଟା କି ଆପଣମାନେ ପହଲାରୁ ଦେଖି ସାରିଲେନ, ଆଉ ଯେନ୍ମାନେ ନୁହେଁ ଦେଖନ୍ ତାଲି ପହଲା ଭିଡିଓଟା ଦେଖିଲେ ଯାଇକିରି ଏ ଭିଡିଓଟା ଆପଣମାନେ ବୁଝିପାରବେ। ତ ଦେଖିପାରୁଛନ୍, କଲେଜ ରୋଡନୁ ଆମର୍ ମା ଲକ୍ଷ୍ମୀଙ୍କର ମନ୍ଦିରଟା ପ୍ରତିଷ୍ଠା ଆଜି 2 ନମ୍ବର ଦିନ ଏ। ଭିଡିଓଟା 2 ନମ୍ବର ଦିନ ଏ। ଆକ୍ଚୁଆଲିରେ ଭିଡିଓଟା ମୁଇଁ ଟିକେ ଲେଟ୍ ପୋଷ୍ଟ କରୁଛେଁ, ନାହେଲେ କାଲିଠାନୁ ମାନେ 22 ତାରିଖନୁ ଆମର୍ ମନ୍ଦିର ପ୍ରତିଷ୍ଠାଟା ସରିଗଲାନ, ମାଙ୍କୁ ସ୍ଥାପନା ବି କରି ସାରିଲେନ। ଯେନ୍ମାନେ ନୁହେଁ ଆସନ୍, ଆସିକରି ମାଙ୍କର ଦର୍ଶନ କରୁନ୍, ମାଙ୍କର ଆଶୀର୍ବାଦ ପାଉନ୍। ତ ଇଆଡ଼େ ଆପଣମାନେ ଦେଖିପାରୁଛନ୍, ସମଲେଇ ମନ୍ଦିରନୁ ଆମର୍ ଭାର୍ ଯାଉଛେ, ଯେନ୍ଟା କି ବହୁତ ବଜା ଗଜା, ବହୁତ ଜାକ୍ ଜମକରେ ଆମର୍ ଇନୁ ସେ ଯାଉଛେ। ବହୁତ ମା ମାନେ ସାମିଲ ହେଇଛନ୍ ଏଥିରେ। ବହୁତ ଡିଜେ ପାର୍ଟି, ବହୁତଟେ ବହୁତଟେ ଜିନିଷ୍, ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ବି ଇନୁ ରଖା ହେଇଥିଲା। ନାଚି ଡେଗି କରି ଉଷଦ ହେଇକରି ମାଙ୍କର ଦର୍ଶନ ଲାଗି ଯାଉଛନ୍। ଇଆଡ଼େ ଦେଖିପାରୁଛନ୍, ଛୋଟ୍ ଛୋଟ୍ ଛୁଆନୁ ବଡ଼୍ ବଡ଼୍ ଲୋକ୍ ତକ୍ ତଲିପଡ଼ାର୍ ପୁରା ସମସ୍ତେ ଉଠି ଯାଇଛନ୍। ଯାହାକେ ଯେନ୍ଟା ଖାଲି ଟୁକେଲ୍ ମାନେ, ମେହେଜି ମାନେ, ମା ମାନେ, ଝି ମାନେ, ଇମାନେ ନୁହେସେ, ପିଲାମାନେ ବି ପୁରା ରୋଡ ଜାମ୍ କରି ଦେଇଛନ୍। ମାଙ୍କର ଦର୍ଶନ ଟିକେ ଲାଗି ଲୋକ୍ କେତେ ଦୂରୁ ଆସିଛନ୍, କେତେ କୀର୍ତ୍ତନ ପାର୍ଟି, କେତେ ବଜା ଗଜା, କେତେ ଡିଜେ ପାର୍ଟି, ଆଉ ସବୁଆଡ଼େ ପୁରା ଏତ୍କି ଶାନ୍ତି ପରିବେଶ। ମା ଲକ୍ଷ୍ମୀଙ୍କର ନାଁ ନେଇକରି ଭକ୍ତମାନେ ଆଗକେ ବଢ଼ି ଚାଲୁଛନ୍, ଯେନ୍ଟା କି ଦେଖବାର୍କେ ବହୁତ ହି ଭବ୍ୟ ଲାଗୁଛେ। ଆମର୍ ବରଗଡ଼ଟା ସତେ ପୁରା ଏନ୍ତା ଲାଗୁଛେ ଯେ ଆମେ ପୁରା ପଲେଇ ଆସିଛୁ ସ୍ୱର୍ଗକେ। ଭଗବାନଙ୍କର ଆଶୀର୍ବାଦ ଆଉ ଇ ଯେତ୍କି ବଜା ଗଜା ବାହାରୁଛେ, ବାଜୁଛେ ନାଇକେ, ସେ ସବୁ ଶୁନିକରି ଏନ୍ତା ଲାଗୁଛେ ଯେ ସତେ ପୁରା ଆମେ ଗୁଟେ ବହୁତ ବଢ଼ିଆ ଜାଗା, ଗୁଟେ ତୀର୍ଥ ଜାଗାକେ ପଲେଇଛୁଁ। ଆମର୍ ବରଗଡ଼ ପାଲଟି ହେଇଛେ ଗୁଟେ ବହୁତ ବଡ଼ ତୀର୍ଥ ଜାଗା। ମା ଲକ୍ଷ୍ମୀଙ୍କର ଆଶୀର୍ବାଦ ଲାଗି ଆପଣମାନେ ଦେଖିପାରୁଛନ୍, କେତେ ଦୁରିଆନୁ ଲୋକ୍ ଚାଲି ଯାଉଛନ୍। ତଲିପଡ଼ାନୁ ବହୁତ ସାରା ଭାର୍ ଯାଇଥିଲା। ଆପଣମାନେ ଛୋଟ୍ ଭିଡିଓରେ ଗୁଟେ ଫଟୋରେ ମୁଇଁ ଆପଣମାନଙ୍କୁ ଦେଖେଇଥିଲି, ସେ ସବୁ ଭାର୍ ଯାଇଥିଲା। ଆଉ ତାର୍ ସାଙ୍ଗେ ସାଙ୍ଗେ ବହୁତଟେ ଜିନିଷ୍ ଯାଇଥିଲା, ଯେନ୍ଟା କି ଆପଣମାନେ ଟିକେ ୱେଟ୍ କଲେ ଜାନିପାରବେ। ତ ଆପଣମାନେ ଇଥିରେ ସାମିଲ ହେଇଥିଲେ କି ନାଇଁ, ସେଟା ମତେ କହେବେ। ତ ତଲିପଡ଼ାନୁ ଆଉ ତଲିପଡ଼ାରେ ଯେତ୍କି ବି ପଡ଼ା ଅଛି, ପୁରା ତଲିପଡ଼ା ସମଲେଇ ମନ୍ଦିରନୁ ତଲକେ ଯେତ୍କି ଲୋକ୍ ଅଛନ୍ ଆଉ ଉପରକେ ବି ଯେତ୍କି ଲୋକ୍ ଅଛନ୍, ସମସ୍ତେ ମିଶିକରି ବହୁତଟେ ଜାକଜମକରେ ମା'ଙ୍କର ଲାଗି ଭାର୍ ନେଇକରି ଯାଇଥିଲେ। ଯାହାର ଯେନ୍ଟା ଶକ୍ତି ସେମାନେ ଦେଇଥିଲେ, ଆଉ ଯେନ୍ଟା ଆମର୍ ସମଲେଇ ମନ୍ଦିର ତରଫନୁ, କମିଟି ତରଫନୁ ବି ବହୁତ ସାରା ଜିନିଷ୍ ଯାଇଥିଲା। ନିଜେ କହେଲେ ତ ପାପ୍ ଏ, ଲେକିନ୍ ଆପଣମାନେ ଦେଖିକରି ଜାନିପାରବେ ଯେ କେତେ ଲୋକ୍ ଯାଇଥିଲା, କେତେ ଜିନିଷ୍ ଯାଇଥିଲା ମା'ଙ୍କର ଲାଗି। ଲକ୍ଷ୍ମୀ ମା, ତାହାକୁ ଆଉ କିଏ କାଣା ଦେଇପାରବା? ସେ ତ ସମସ୍ତଙ୍କୁ ସବୁ ଜିନିଷ୍ ଦେଇଛନ୍, ତାହାକୁ କିଏ କାଣା ଦେଇପାରବା? ତାକର୍ ଜିନିଷ୍ ଆମେ ତାହାକୁ ଦଉଛୁଁ। ଦଉଛୁଁ ବେଲେ ସରିଗଲା କଥା। ଦଉଛୁଁ ବୋଲିକରି ତ କହି ନାଇଁ ହୁଏ, ମା'ଙ୍କୁ ତାକର୍ ଜିନିଷ୍ ତାହାକୁ ଦିଆ ହଉଛେ। ଦେଖିପାରୁଛନ୍ କେତେ ଲୋକ୍ ଯାଉଛନ୍ ଯେ ତଲିପଡ଼ାରେ ଆଉ କେହି ବି ବାକି ନାଇଁନ, ଯେତ୍କି ଲୋକ୍ ସମସ୍ତେ ଯାଇଛନ୍। ଯାହାକେ ଦେଖିବେ ତାକର୍ ମନ୍ ପୁରା ଖୁସ୍। କାଁ କରି ଆଜି ମା ଲକ୍ଷ୍ମୀଙ୍କର ଆଶୀର୍ବାଦ ପାଏବେ, ମା ଲକ୍ଷ୍ମୀଙ୍କର ଦର୍ଶନ ପାଏବେ, ମା କରୁଣାମୟୀଙ୍କର ଦର୍ଶନ ପାଏବେ। ଆଉ ଇଆଡ଼େ ଦେଖୁନ୍, ଯେନ୍ମାନେ ନୁହେଁ ଆସନ୍ ତାଲି, ସେମାନେ ଆସିକରି ମା'ଙ୍କୁ ଦର୍ଶନ କରିକରି ମା'ଙ୍କର ଆଶୀର୍ବାଦ ପାଉନ୍। ଆଉ ଇଆଡ଼େ ଦେଖିପାରବେ କେତେ ସୁନ୍ଦର ହିସାବେ ସମସ୍ତେ ପହଞ୍ଚି ଗଲେନ। ଇନୁ ବହୁତ ବଢ଼ିଆ କରି ସମ୍ମାନ କଲେ, ଇନୁ ଖାଇବାର ପିଇବାର ବି ବ୍ୟବସ୍ଥା କରିଥିଲେ, ସବୁ ଜିନିଷର ବ୍ୟବସ୍ଥା କରାଯାଇଥିଲା। ଇ ଶୋଭାଯାତ୍ରାଟା ଆମର୍ ବାହାରିଥିଲା ବେଲବୁଡ଼ାର 7:30 ବଜେନୁ ବାହାରିଥିଲା, ଯେନ୍ଟା କି ବହୁତ ଲୋକ୍ ଇଥିରେ ଯୋଗଦାନ ଦେଇଥିଲେ। ମା'ଙ୍କୁ କେତେ ସୁନ୍ଦର କରିକରି ସଜେଇ ଦେଇଛନ୍ ଯେ ଆପଣମାନଙ୍କର ଆଁଖ୍ ଲାଗିଯିବା। ପଦମ୍ ଫୁଲରେ ମା'ଙ୍କୁ ପୁରା ବହୁତ ସୁନ୍ଦର କରି ସଜେଇ ଦେଇଛନ୍। ଆପଣମାନେ ତ ଜାନିଥିବେ, ମା ଲକ୍ଷ୍ମୀଙ୍କର ସବୁଥିରୁ ଫେଭରେଟ୍ ହଉଛେ ପଦମ୍ ଫୁଲ। ଆଉ ସେହି ପଦମ୍ ଫୁଲରେ ମା'ଙ୍କୁ ଏତେ ସୁନ୍ଦର ହିସାବେ ସଜେଇ ଦେଇଛନ୍ ଯେ ପୁରା ବହୁତ ହି ମନମୋହକ ଦିଶୁଛନ୍ ମା। ଆଉ ସାଙ୍ଗମାନେ, ଭିଡିଓଟା ଟିକେ ଇଆଡ଼୍ ସିଆଡ଼୍ ହେଇଯାଇଥିବା, ଯେହେତୁ ମୁଇଁ ନାଇଁ ଯାଇ, ଆଉ ଇ ଭିଡିଓଟା ମୋର୍ ହଜବେଣ୍ଡ କରିକିରି ଆନିଛନ୍, ମାନେ ମୋର୍ ସ୍ୱାମୀ କରିକିରି ଆନିଛନ୍। ତ ତାକର୍ନୁ ଯେନ୍ ଭିଡିଓଟା ମୁଇଁ ପାଇଛେଁ, ସେଇ ଭିଡିଓଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଗ୍ ପଛ୍ ହେଇକିରି ଭିଡିଓଟା ଆଇଛେ, କେତେବେଲେ କେନ୍ ପୂଜାରେ କେନ୍ ଜିନିଷଟା ହେଇଛେ, ସେଟା ମୁଇଁ କହି ନାଇଁ ପାରେ। ଯଦି ମୋର୍ କେନ୍ସି ବି ଭୁଲ୍ ହେବା, ମତେ ମାଫ୍ କରିଦେବେ। ଯେହେତୁ ମୁଇଁ ନାଇଁ ଯାଇ ଆର୍ ସେ ଜିନିଷ୍ ମାନେ ମୁଇଁ ନାଇଁ ଦେଖି। ଦେଖିଥିଲେ ଗୁଟେ କହେବାଟା ବହୁତ ସହଜ ଏ ଯେ ମୁଇଁ ଇ ଜିନିଷଟା ଦେଖିଥିଲି, ଇ ପୂଜା ପରେ ଇ ପୂଜାଟା ହେଇଛେ, ସେ ପୂଜା ପରେ ସେ ପୂଜାଟା ହେଇଛେ ବୋଲି ମୁଇଁ କହିପାରିଥିତି। ଲେକିନ୍ ଯେହେତୁ ମୁଇଁ ନାଇଁ ଯାଇ ଆର୍ ଶୁନିକରି ଯେନ୍ଟା ଜାନିଛେ, ସେଇ ଜିନିଷଟା ମୁଇଁ ଆପଣମାନଙ୍କୁ କହୁଛେ। ତ ଦେଖିପାରୁଛନ୍ ମା'ଙ୍କୁ କେତେ ସୁନ୍ଦର କରି ସଜେଇଛନ୍, ଆର୍ ତାକର୍ ଆଖେ ପାଖେ କେତେ ଦେବାଦେବୀ ଅଛନ୍। ଯେନ୍ ଦିନ ମୁଇଁ ମନ୍ଦିର୍ ଯିମି, କେନ୍ କେନ୍ ଦେବାଦେବୀ ଅଛନ୍, ସେ ସବୁ ଆଜି ଆପଣମାନଙ୍କୁ, ସରି, ଯେବେ ବି ମୁଇଁ ମନ୍ଦିର୍ ଯିମି, ସେତେବେଲେ ମୁଇଁ ଯେନ୍ ଯେନ୍ ଦେବାଦେବୀଙ୍କୁ ଦେଖ୍ମି, ସବୁ ଆପଣମାନଙ୍କୁ ଦେଖାମି। ଯେତ୍କି ବି ଆମର୍ ସବୁ ଜିନିଷ୍ ଯାଇଥିଲା ଭାର୍‌ରେ, ସବୁ ମା'ଙ୍କୁ ଅର୍ପିତ କରାଯାଉଛେ। ଆପଣମାନେ ଦେଖିପାରୁଥିବେ। ମା'ଙ୍କର ଇ ଦିବ୍ୟ ସ୍ୱରୂପକେ ଦେଖ୍ଲା ପରେ ଆର୍ ଛାଡ଼ିକରି ଆସ୍ବାର୍‌କେ ମନ୍ ହିଁ ନାଇଁ ହଉଥାଇ। ଆପଣମାନେ ଦେଖିପାରୁଛନ୍, ଲୋକ୍ କେତେ କେତେ ପଦମ୍ ଫୁଲ୍ ନେଇକରି ଯାଉଛନ୍ ଯେ ମା'ଙ୍କର ପସନ୍ଦ ବୋଲିକରି ତାଙ୍କର୍ ମନ୍ ଜାନିକରି ସମସ୍ତେ ବହୁତ୍ ଜିନିଷ୍ ନେଇକରି ଯାଉଛନ୍। ଇଆଡ଼େ ଆମର୍ ଭାର୍‌ରେ ଯେତ୍କି ଜିନିଷ୍ ଯାଇଥିଲା, ସମସ୍ତଙ୍କୁ ସମସ୍ତେ ବହୁତ ବଢ଼ିଆ କରିକରି ସ୍ୱାଗତ କରୁଛନ୍। କଲେଜ ରୋଡ୍‌ରେ ବି ବହୁତ ବଢ଼ିଆ କରିକରି ଆମର୍ ଭାର୍ ଯେତ୍କି ଲୋକ୍ ନେଇଥିଲେ, ସମସ୍ତଙ୍କୁ ସହସମ୍ମାନେ ମା'ଙ୍କର ପାସ୍‌କେ ନଉଛନ୍। ଇଆଡ଼େ ଦେଖିପାରୁଥିବେ, କେତେ ବଢ଼ିଆ କରି ଫୁଲ୍ ଝିଟୁଛନ୍, ଗଙ୍ଗାଜଲ ଝିଟି କରି ସମସ୍ତଙ୍କୁ ପବିତ୍ର କରି କରି ମା'ଙ୍କର ପାସ୍‌କେ ନିଆଯାଉଛେ। ବହୁତ ସାରା ଲୋକ୍ ଅଛନ୍ ଇନୁ, ଯେନ୍ଟା କି ବହୁତ ଭିଡ଼୍ ଆଉ ବହୁତ ବଢ଼ିଆ କରିକରି ମାନ ବ୍ୟବହାର କରିକରି। ତ ଯେତ୍କି ଲୋକ୍ ଭାର୍ ନେଇକରି ଯାଇଥିଲେ, ସମସ୍ତଙ୍କୁ ସହସମ୍ମାନେ ଭିତରକେ ନେଇକରି ଯାଉଛନ୍। ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର ଭାବେ ସମସ୍ତଙ୍କର ସ୍ୱାଗତ ହଉଛେ ଯେ। ଆଉ ଏତ୍କି ଲୋକ୍ ଆମର୍ ତଲିପଡ଼ାନୁ ଯାଇଥିଲେ ଯେ ତଲିପଡ଼ାନୁ ଆଉ ଲୋକ୍ ବାକ୍ ନାଇଁ ଥିବେ ବାଗିର୍ ଲାଗୁଛେ। ସମସ୍ତେ ଖୁସି ମନେ ଯାଉଛନ୍ ମା ଲକ୍ଷ୍ମୀଙ୍କୁ ଦର୍ଶନ କରବାର୍ ଲାଗି। ଆଉ ଭିଡିଓଟା ଆଗ୍ ପଜେଇଥିବା, ଯେନ୍ତା କି ମୁଇଁ ଆଘରୁ ଆପଣମାନଙ୍କୁ କହିଛେ, କେନ୍ ଭିଡିଓ ଆଗେ ଆଉ କେନ୍ ଭିଡିଓ ପଛେ ଆସିଛେ, ଯେହେତୁ ମୁଇଁ ହ୍ୱାଟ୍ସଆପ୍‌ରେ ଭିଡିଓଟା ଡେଗେଇଥିଲି, ସେଥିର୍ଲାଗି ବୋଲିକରି। ଆଉ ଇଟା ଦେଖୁନ୍, ଆମର୍ ଗୁଟେ ଜଣେ ଅଛନ୍ ଭାଇଟେ, ତାଙ୍କର୍ ତରଫରୁ ଯାଇଥିଲା। ତ ଇଟା ସେମାନଙ୍କୁ ବି ବହୁତ ବଢ଼ିଆ କରିକି ସମ୍ମାନ କରିକିରି ବଟଉଛନ୍। ମା'ଙ୍କର୍ ଲାଗି ତାଙ୍କର୍ ଯାହା ବି ଶକ୍ତି ହେଇଛେ, ସେ ସବୁ ଜିନିଷ୍ ନେଇକରି ସେମାନେ ଯାଉଛନ୍। ଆଉ ବହୁତ ସାରା ଫଲମୂଲ୍ ସାଙ୍ଗେ ବହୁତଟେ ଜିନିଷ୍, ମା'ଙ୍କର୍ ପସନ୍ଦିଦା ଜିନିଷ୍ ମାନେ ନେଇକରି ଯାଉଛନ୍ ଇଟା। ତ ଆପଣମାନେ ସାମିଲ ହେଇଥିଲେ କିନି କହେବେ। ଖାଲି ତଲିପଡ଼ାନୁ ନୁହେଁ ସେ, ଇନକେ ବହୁତ ଜାଗାନୁ ଏନ୍ତା ଭାର୍ ମାନେ ଆସିଛେ। କିଏ ଜୁଗାର ଭାର୍ ନେଇକରି ଆସିଛନ୍, ତ କିଏ ଫଲମୂଲ୍ ଭାର୍ ନେଇକରି ଆସିଛନ୍, ତ କିଏ ଶାଢ଼ୀ କପଡ଼ା ଭାର୍ ନେଇକରି ଆସିଛନ୍। ଆଉ ଇଆଡ଼େ ଦେଖିପାରବେ, ବହୁତ ବଢ଼ିଆ କରିକରି ଚର୍ଚ୍ଚା ବର୍ଚ୍ଚା ଚାଲିଛେ। ଖାଇବା ପିଇବାର ବ୍ୟବସ୍ଥା ଥିଲା, ସବୁ ଜିନିଷ୍‌ର ବ୍ୟବସ୍ଥା ଥିଲା। ବହୁତ ସୁନ୍ଦର ଭାବେ, ସୁରୁଖୁରୁ ଭାବେ ଆମର୍ ମା ମନ୍ଦିରଟା ବହୁତ ବଢ଼ିଆ ହେଇକରି ପ୍ରତିଷ୍ଠା ହେଇଛେ। ଦେବୀଙ୍କର ମୂର୍ତ୍ତିଟା ବି ସ୍ଥାପନା ହେଇଗଲାନ। ଇନୁ ଚିହ୍ନାର ଜନା ଲୋକ୍ ସାଙ୍ଗେ ବହୁତ ବଡ଼ ବଡ଼ ଲୋକମାନେ ବି ଅଛନ୍, ଯେନ୍‌ମାନେ ତାକର୍ ସବୁ ଜିନିଷ୍ ଭୁଲିକରି ସମସ୍ତଙ୍କର ସାଙ୍ଗେ ଗୁଟେ ହେଇକରି ସମସ୍ତଙ୍କୁ ସମ୍ମାନ ଦେବାରେ ଲାଗିଛନ୍। ଆଉ ଇଟା ଗୁଟେ ଏତ୍କି ବଢ଼ିଆ ଜିନିଷ୍ ଏ, ଯେନ୍ଟା କି ଦେଖିଲେ ବହୁତ ଖୁସି ଲାଗ୍‌ସି। ମନ୍ଦିରନୁ କେହି ଛୋଟ୍ ନୁହେଁ ସେ, କେହି ବଡ଼ ନୁହେଁ ସେ। ମା'ର୍ ଆଗାଡ଼େ ସମସ୍ତେ ତାର୍ ଛୁଆ ଆନ୍, ଚାହେ ଯିଏ ବି ହଉନ୍, ସମସ୍ତେ ମା'ର୍ ଆଗାଡ଼େ ତାର୍ ଛୁଆ ଆନ୍। ଇନୁ କେହି ବଡ଼ ଲୋକ୍ ନୁହେଁ ସେ, କେହି ଛୋଟ୍ ଲୋକ୍ ନୁହେଁ ସେ, ସମସ୍ତେ ସମାନ ଆନ୍। ମା'ର୍ ଆଗାଡ଼େ ନା ଜାତି ପାତି ରହେସି, ନା ଛୋଟ୍ ବଡ଼ ରହେସି। ମା'ର୍ ଆଗାଡ଼େ ନା ରଙ୍ଗ ରୂପ୍ ରହେସି, ନା ଆଉରି କିଛି ରହେସି। ମା'ର୍ ଆଗାଡ଼େ ସମସ୍ତେ ସମାନ, ମା'ର୍ ଆଗାଡ଼େ ସବୁ ଛୁଆ ସମାନ। ତ ମନ୍ଦିରର ଭବ୍ୟତା ତ ଆପଣମାନେ ଦେଖିପାରୁଛନ୍। ମନ୍ଦିର ଭିତରକେ ଗଲେ ଏକ ମିଟକା ମାରବାର୍‌କେ ବି ମନ୍ ନାଇଁ ଲାଗେ। ଏତ୍କି ସୁନ୍ଦର, ଏତ୍କି ସୁନ୍ଦର। ଆମେ ଯଦି ଭିଡିଓରେ ଦେଖୁଛୁ ଏତ୍କି ସୁନ୍ଦର ବେଲେ, ଭିତରକେ ଯେତେବେଲେ ଆମେ ଯିମା, ଆର୍ ଯେବେ ଆମେ ମନ୍ଦିରକେ ଯିମା, ଭାବୁନ୍ ତ, ଆଉ ଆସବାର୍‌କେ ମନ୍ ଲାଗ୍‌ବା କେଁ? ମୁଇଁ ତ ଯାଇ ନାଇଁ ପାରିଥାଇ, ଆପଣମାନଙ୍କୁ କହେଲିନ, ଲେକିନ୍ ଇଟା ଦେଖିକରି ନାଇଁ କେ ମୋର୍ ମନ୍ ଏନ୍ତା ଲାଗୁଛେ ଯେ ମୁଇଁ ବି ଯାଇକରି ଟିକେ ମା'ଙ୍କୁ ଦର୍ଶନ କରି ଆଏତି। ଏତ୍କି ସୁନ୍ଦର ମନ୍ଦିର, ଏତ୍କି ସୁନ୍ଦର ଦିଶୁଛନ୍ ମା, ଏତ୍କି ସୁଶୋଭିତ କରିକରି ମା'ଙ୍କୁ ସଜେଇକରି ରଖିଛନ୍ ଯେ ମା, କେତେବେଲେ ମୁଇଁ ଯିମି ତୁମର୍ ପାସ୍‌କେ, ମୁଇଁ ବି ଟାକିଛେଁ। ଆଉ ମୁଇଁ ବି ଆପଣମାନଙ୍କୁ ପୁରା କହୁଛେଁ, ବହୁତ ଜଲ୍ଦି ମୁଇଁ ଯାଇକରି ମା'ଙ୍କୁ ପୁରା ବଢ଼ିଆ କରି ଦର୍ଶନ କରାମି। ଯଦି ଆପଣମାନଙ୍କର କିନି 50ରୁ ଏତ୍କା କମେଣ୍ଟ ଆସିଗଲା କିନି, ମୁଇଁ ଯାଇକରି ସେନୁ ଲାଇଭ୍ ବି କରିକରି ଆପଣମାନଙ୍କୁ ଦେଖାମି, ଲାଇଭ୍ ଭିଡିଓରେ ମା'ଙ୍କୁ ଦର୍ଶନ କରାମି। ଯଦି ଆପଣମାନେ ମତେ କମେଣ୍ଟ କରବେ, 50ଟାନୁ ଏତ୍କା ଯଦି ଆପଣମାନେ କମେଣ୍ଟ କରବେ, ମୁଇଁ ବହୁତ ଜଲ୍ଦି ଯାଇକରି ମା'ଙ୍କର ଦର୍ଶନ କରାମି, ମନ୍ଦିର ବି ଦର୍ଶନ କରାମି। ଯଦି ଆପଣମାନେ ହଁ ବୋଲବେ ଆଉ 50ଟା କମେଣ୍ଟନୁ ଯଦି ଏତ୍କା ହେବା ବେଲେ କିନି, ଆଉ ଭିଡିଓଟା ବହୁତ ବଢ଼ିଆ କରି ଆପଣମାନେ ସେୟାର କରବେ, ବେଶୀ ନାଇଁ ହେଲେ ବି 10ରୁ 12ଟା ଯଦି ସେୟାର ହେବା ଆଉ 50ଟା କମେଣ୍ଟ ହେବା କିନି, ଆଉ ଲାଇକ୍ ବି ହେନ୍ତା ବେଶୀ ନାଇଁ, 30-40ଟା ଯଦି ଲାଇକ୍ ବି ହେଇଯିବା କିନି, ମୁଇଁ ମା'ଙ୍କର ମନ୍ଦିର ଯାଇକରି ଭିଡିଓ କରିକରି ଆପଣମାନଙ୍କୁ ଦେଖାମି। ତ ଇଆଡ଼େ ଦେଖିପାରୁଛନ୍, ଚାରିଆଡ଼େ ଟିକେ ବୁଲେଇକରି ମୋର୍ ହଜବେଣ୍ଡ ଦେଖେଇ ଦଉଛନ୍ ଯେ ମନ୍ଦିରଟା କେନ୍ତା। ମୁଇଁ ଯେବେ ଯାଇ ନାଇଁ ପାରେ କିନି, ମନ୍ଦିର ଯାଇ ନାଇଁ ପାରେ କି କିଛି ଗୁଟେ ପ୍ରୋବ୍ଲେମ୍ ହେଇଥିବା, ଆଉ ମୁଇଁ ଯଦି ସେ ଜାଗାନୁ ନାଇଁ ଥିମି ବେଲେ କିନି ମୋର୍ ହଜବେଣ୍ଡ ମୋର୍ ଲାଗି ସବୁ ଭିଡିଓ ବନେଇକରି ଆନି ଦେସନ୍। ଆଉ ଆହୁରି ବହୁତ ଲୋକ୍ ଅଛନ୍ ଯେନ୍‌ମାନେ ଭିଡିଓ କରିଦେସନ୍, ସେମାନେ ବି ମତେ ଭିଡିଓଟା ସେୟାର କରସନ୍। ମୁଇଁ ଜାନୁଛେଁ ଭିଡିଓଟା ଆଗ୍ ପଛ୍ ହେଇଯାଇଛେ, ତ ସେଥିର୍ଲାଗି ବୋଲି ଆପଣମାନଙ୍କୁ ଦେଖବାର୍କେ ବି ମଜା ନାଇଁ ଲାଗୁଥିବା। ତ ମନ୍ଦିର୍ ପହଞ୍ଚି ଗଲୁନ, ଫେର୍ ଇଟା ଫେର୍ କେନ୍ ବେକ୍ ଜିନିଷ୍ ମାନେ ଦେଖଉଛନ୍ ବୋଲି ଭାବୁଥିବେ। ତ ଇଟା କାଣା, ଇଟା ନଚା ଡେଗା ଭିଡିଓ ମାନେ, ଯେନ୍ତା ନାଚି ନାଚି ଖୁସିରେ ସମସ୍ତେ ଯାଇଥିଲେ ଆମର୍ ତଲିପଡ଼ାନୁ, ସେଇ ଭିଡିଓ ମାନେ। ଗାନା ମାନେ ବି ମୁଇଁ ଆପଣମାନଙ୍କୁ ଶୁନଉଛେ, ଟିକେ ବାଗି ଆପଣମାନେ ଶୁନୁନ୍। ଜହ ତ ଶୁନେଇ ନାଇଁ ପାରେ, କପିରାଇଟ୍ ଆସିଯିବା, ସେଥିର୍ଲାଗି ବୋଲି ମୁଇଁ ଆପଣମାନଙ୍କୁ ଟିକେ ବାଗି ଶୁନଉଛେ। ଆପଣମାନେ ଦେଖୁନ୍ କେନ୍ତା ଏନ୍ଜୟ କରିକିରି ଆମର୍ ଇନୁ ପଡ଼ାନୁ ସମସ୍ତେ ଯାଉଥିଲେ। ଆଉ ସେ ଭିଡିଓଟା ଆପଣମାନେ କଣ୍ଟିନ୍ୟୁ କରୁନ୍, ଦେଖିବେ ଭଲ୍ ଲାଗ୍ବା। କାଁ କରି ବେଲେ ମୁଇଁ ଦୁଇ ତିନି ଲୋକର୍ନୁ ଭିଡିଓ ମାନେ ମାଗି ମାଗିକିରି ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ବହୁତ ସାରା ଭିଡିଓ ତ ମୋର୍ ହଜବେଣ୍ଡ ବନେଇ ଦେଇଥିଲେ, ଲେକିନ୍ ବହୁତ ସାରା ଭିଡିଓ ଯେନ୍ଟା କି ଯେନ୍ ମାନେ ଯାଇଥିଲେ ସେମାନେ ସୁଟିଂ କରିଥିଲେ, ତ ସେମାନଙ୍କରନୁ ମୁଇଁ ଭିଡିଓ ଦେଖିଲି, ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ଭିଡିଓଟା ସେୟାର କରିଦେମି। ତ ଆପଣମାନେ ଟିକେ ବାଗି ମ୍ୟୁଜିକ୍ ଶୁନି ଦଉନ୍, ଆଉ କେନ୍ତା କରି ସମସ୍ତେ ଡାନ୍ସ କରିକିରି ଯାଉଥିଲେ ମା'ଙ୍କର ପାଖକେ, ସେଟା ବି ଟିକେ ଦେଖି ଦଉନ୍। ତ ସାଙ୍ଗମାନେ, ଆପଣମାନେ ଦେଖିପାରିଥିବେ କେନ୍ତା କରିକିରି ମା ଲକ୍ଷ୍ମୀଙ୍କର ପାସ୍କେ ଆମର୍ ତଲିପଡ଼ାନୁ ଭାର୍ ଗଲା। ଆଉ ଇ ଭିଡିଓଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଇଟା ବି ଜଣେ ମୋର୍ ସାଙ୍ଗ ମୋର୍ ନିକେ ପଠେଇଥିଲେ, ତ ମତେ ବହୁତ ହି ସୁନ୍ଦର ଲାଗଲା, ତ ଭିଡିଓଟା ଇଟା ସେୟାର କରୁଛେଁ। ମୁଇଁ ତ ନାଇଁ ଯାଇ, ମା'ଙ୍କର ଇ କେନ୍ସି ଜିନିଷ୍ ମୁଇଁ ନାଇଁ ଦେଖିପାରି କି ତାଙ୍କର୍ କେନ୍ସି ପୂଜା ପାଠରେ ମୁଇଁ ସାମିଲ ହେଇ ନାଇଁ ପାରି। ତ ଦୁଃଖ ତ ଲାଗୁଛେ, ଲେକିନ୍ ଭିଡିଓଟା ଦେଖଲା ପରେ ଲାଗୁଛେ ଯେ ମୁଇଁ ମୋର୍ ମନ୍ରୁ, ମୋର୍ ଆତ୍ମାନୁ ଭଗବାନଙ୍କର ସାଙ୍ଗେ ସାମିଲ ହେଇଛେଁ, ମା'ଙ୍କର ସବୁ ପୂଜାରେ ମୁଇଁ ଅଛେଁ। ଆଉ ଆପଣମାନେ ବି ଏନ୍ତା ଅନୁଭବ କରୁନ୍ ଇ ଭିଡିଓକେ ଦେଖିକରି ଯେ ଆପଣମାନେ ବି ଇ ସବୁ ପୂଜାରେ ସାମିଲ ହେଇଛନ୍ ଆଉ ମା'ଙ୍କୁ ଦର୍ଶନ କରିଛନ୍। ସବୁଥିରୁ ବଡ଼୍ ଜିନିଷ୍ ଏ ମନ୍, ଆଉ ମନ୍ଟା ବହୁତ ଜଲ୍ଦି ପହଞ୍ଚି ଯାଏସି। ଯଦି ଆପଣମାନେ ଭକ୍ତି ଭରା ଭାବେ ମା'ଙ୍କୁ ଦର୍ଶନ କରବେ ବେଲେ ଆପଣମାନଙ୍କର ଆତ୍ମାଟା ଇ ପୂଜାରେ ସାମିଲ ହେଇଯିବା। ତ ଆପଣମାନେ ବି ଯେତ୍କି ଲୋକ୍ ଦେଖିଛନ୍, ଯେନ୍ ପୁଣ୍ୟଟା ପାଇଛନ୍, ସେଇ ପୁଣ୍ୟ ଆପଣମାନେ ବି ପାଇବେ। ତ ଇହାଦେ ଦେଖିପାରୁଛନ୍, ମା'ଙ୍କୁ ସଜେଇ ବଜେଇ କରି ନେଇ ଯାଉଛନ୍ ତାକର୍ ଆସ୍ଥାନରେ ବସାବାର୍ ଲାଗି। ତ ମା'ଙ୍କୁ କାଲିଠାନୁ, ମାନେ 22 ତାରିଖନୁ, ସରି, 23 ତାରିଖନୁ ମା'ଙ୍କୁ ତାଙ୍କର୍ ଆସ୍ଥାନରେ ବସେଇ ସାରିଲେନ। କାଲି ରାତିନୁ 10 ବଜେନୁ ବସେଇ ସାରିଲେନ ମା'ଙ୍କୁ। ତ ଯେନ୍ମାନେ ଇହାଦେ ଆସବେ, ମା'ଙ୍କୁ ପୁରା ବହୁତ ବଢ଼ିଆ କରି ଦେଖିପାରବେ, ବହୁତ ବଢ଼ିଆ କରିକରି ଦର୍ଶନ କରିପାରବେ। ଯେନ୍ମାନେ ନୁହେଁ ଆସନ୍ ସାଙ୍ଗମାନେ, ଥରେ ଆସୁନ୍, ମା ଲକ୍ଷ୍ମୀଙ୍କୁ ଦର୍ଶନ କରୁନ୍, ତାଙ୍କର୍ ଆଶୀର୍ବାଦ ଲାଭ କରୁନ୍। ଆଉ କେନ୍ତା ଲାଗଲା ଭିଡିଓଟା ନିହାତି କମେଣ୍ଟ କରିକରି ବତାବେ। ନୂଆ ନୂଆ ବରଗଡ଼ର ଭିଡିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ ଭୁଲବେ। ଆଉ ଯଦି ଭଲ୍ ଲାଗିଛେ ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍କେ ଭିଡିଓକେ ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ଜୟ ମା ସମଲେଇ।